ଏ ମୋର ସିନ୍ଦୁରକେ ନାଇଁ ଦେ ଅପମାନ ରେ, ଦୂତୀକେ ଶୁଣ କୁଟୁନି ଶୁଣ। ଆର୍ ସିନ୍ଦୁର ମୋର ଅଟେ ଭଗବାନ ଲୋ, ସେ ସିନ୍ଦୁର ମୋର ଅଟେ ଭଗବାନ ରେ। ଓହୋ! ଦୂତୀକେ ଶୁଣ, କୁଟୁନି ଶୁଣ। ସେ ପତି ଅଟେ ବୈକୁଣ୍ଠ ସମାନ। ମାମୁଁ ଗୋ, ମୋର ପତି ଅଟେ ବୈକୁଣ୍ଠ ସମାନ ରେ। ଦୂତୀକେ ଶୁଣ, କୁଟୁନି ଶୁଣ। ଆରେ ପିଲା! ମାମୁଁ ଗୋ, ହେ ମୋର ସିନ୍ଦୁରକେ ନାଇଁ ଦେ ଅପମାନ ରେ। ଆଚ୍ଛା। ଦୂତୀକେ ଶୁଣ, କୁଟୁନି ଶୁଣ। ସିନ୍ଦୁର ମୋର ଅଟେ ଭଗବାନ, ସେ ସିନ୍ଦୁର ମୋର ଅଟେ ଭଗବାନ ରେ। ଦୂତୀକେ ଶୁଣ, କୁଟୁନି ଶୁଣ। ଯେ ମାମୁଁ ଗୋ, ନିଜର ପତି ଛାଡ଼ିକରି ଅନ୍ୟ ପ୍ରୀତି କଲେ, ହଁ, ହଁ। କାଁ ହେସି ମାମୁଁ ଜାନିଛ? କାଁ ହେସି? ଆର୍ 12 ବ୍ରତ 13 ଓଷା। ତୁଇ ଯେତେ କରୁ ସବୁ ବ୍ୟଥା ଲୋ, ଯେତେ କରୁ ସବୁ ବ୍ୟଥା। ଆର୍ କାଶୀ ଗଙ୍ଗା ଗୟା ତୀର୍ଥ। ଆର୍ ଯେତେ କରୁ ସବୁ ବ୍ୟର୍ଥ ଲୋ, ଯେତେ କରୁ ସବୁ ବ୍ୟର୍ଥ। ଆର୍ ପତି ପାଦେ ରଖିଥିବୁ ମନ, ଆର୍ ପତି ପାଦେ ରଖିଥିବୁ ମନରେ। ଦୂତୀକେ ଶୁଣ, କୁଟୁନି ଶୁଣ। ନା ରେ ଭାଇ, ଖାଇବି ଟୋପି ଦୂତୀ, ହେଟା ଭଲ୍ ନାଇଁ ସେ। ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ ନାଇଁ କହନ। ଆର୍ ତମେ ଫିରି ଯ। ବୋଇଲେ ତୁମେ ନି ଯ? ନାଇଁ, ନାଇଁ। ମୋର୍ ଗାଡ଼ି ଭଡ଼ା 200 ଦେ। କାଣା? ଗାଡ଼ି ଭଡ଼ା ସିଆଡ଼ରଟା ସେ ପିଲା ଦେଇଛେ ଗୁଟେ ପିଠିଟା, ଇଆଡ଼ର ଗାଡ଼ି ଭଡ଼ା ତୁଇ ଦେ। ମୁଇଁ କାଁ ହେଲେ ତମକୁ ଗାଡ଼ି ଭଡ଼ା ଦେମି କହ ତ? ମା ଦେଖ, ତୋର୍ ଘର୍ କାଇଁ ରେ? ମୁଇଁ କହିଥିଲି କାଁ ଆମର୍ ଘରକେ ତମେ ଆସ ବୋଲିକରି? ଏ ମା ଦେଖ ରେ। ଉଲ୍ଟା ଆଜ୍ଞା କେରୁ ଏଲଖା। ର ତ, ସେ ପିଲା ପଠାଲା ମତେ ଟଙ୍କା 200 ଦେଇଛେ ଗୁଟେ ପିଠିଟା। ତୋର୍ ଘରକେ କେଁ ଇଆଡ଼ୁ ଯିମି ଯେ, ହେ ଡାବର ମୋର୍ ସେ ପିଲାକେ ତମେ ମାଗବ ଯ ନାଇଁ। ସାଡ଼ୁ ଦେଲା ଯେ ଇଆଡ଼ୁଟା ଦେ। ଇଆଡ଼ୁଟା ବି ଦେବେ ସେ ପିଲା। କଥାଟେ କହେମି କେଁ? କାଣା? ଆଁ? କାଣା? ଆ, ମୋର୍ କଥା ମନ ବୁଲା, କଥାଟେ କହେମି ଆ। ଟଙ୍କା 500 ନେ, ସେ ପିଲା ପଠେଇଛେ ଭାଇ, କିଛି ଖେଚଡ଼ କଲି ତୋତେ, ଟଙ୍କା 500 ନେ, 1000 ଟଙ୍କା ଦେଇଛେ ଯେ ଭାଇ, ତୋତେ ସବୁ ଦେମି ବେଲେ ମୁଇଁ ଆର୍ ରଖମି କାଣା? ଟଙ୍କା 500 ନେ, ଆରୁ ବାଟେ ଛେନାପୋଡ଼ ଖାଏମା, ଗାଡ଼ି ଭଡ଼ା ମୁଇଁ ଦେମି, ଚାଲ୍, କେତେବେଲେ ଯିମା ପଲେଇ ଆଏମା, କାଁ ବୁଝି କହ, ତୋର୍ ମନ ଅଛେ କି ନି? ଅଛେ ଯେ ହଁ କରି ନି ପାରୁଛୁ, ମୁଇଁ ଜାନୁଛେଁ। ମୁଇଁ ନାଇଁ ଜାନ ତୁମର ସାଙ୍ଗେ। ମୋର୍ ପଇସା ଫିରା। କାଣା? ପଇସା ଫିରା। କାଏଁ ପଇସା? ଇହାଦେ 500 ଦେଲି ଯେ। କେତେବେଲେ ତୁମେ 500 ଦେଲ? ଇହାଦେ ଦେଇଛେଁ। ହେଲେ କାଁ ହେଲା ମିଛ କଥା କହୁଛ? ଦେଇଛେଁ। କେତେବେଲେ ତୁମେ ମତେ ପଇସା ଦେଲ କହ ତ? ତୁଇ ମୋର୍ ପଇସା ଫିରା ତ। ମାମୁଁ ଗୋ, କେତେବେଲେ ମତେ ପଇସା ଦେଲେ ଦେଖ ତ ଯେ ମାନେ କହୁଛନ୍, ନାଇଁ ହେଲା କଥାବାର୍ତ୍ତା। କିଏ? ପଚରା, ପଇସା ଦେଇଛେ କି ନି? ହଁ କର। ନାଇଁ ମା, ପଇସା ଦେବାଟା ମୁଇଁ ନି ଦେଖି। 50 ଟଙ୍କା ଦେମି, ହଁ କର, ଦେଇଛେ ବଲ। ଦେବୁ ତ? ହଁ। ତୁଇ ଫେର୍ ଦେମି ବଲସୁ ଆର୍ ଲୁକି ଦେସୁ। 50 ଟଙ୍କା ଦେମି। ମାମୁଁ ଗୋ, ସତ୍ କଥା କହ ଯେ ମତେ ପଇସା ଦେଇଛନ୍ କି ନାଇଁ ଯେ? ଦେବାଟା ମୁଇଁ ନି ଦେଖି ମା। ହଁ। ହେଲେ କାହାକେ ଗୁଟେ ପଇସା ଦେମି ବୋଲିକରି ଗନୁଥିଲା। କେତେ ହେଲା ରେ? ହେଟା ହେ ପଣ୍ଡାକେ ଦେଇଥିବେ ସିନା। ନାଇଁ, କାହାକେ ଦେଲା ଯେ ମୁଇଁ ହେଟା କହି ନାଇଁ ପାରେ। ମତେ ନାଇଁ ଦେଇ ହେଟା। ଏ ମଖର, ନିଜ ମୁଇଁ ଯାଉଛେଁ, ସେ ବାବୁକେ କହିଦେମି। ଗୁଟେ କଥା, ସେ ବାବୁ ଘରେ ସତ ଯଦି କହିଛନ୍ ବଏଲେ, ସେ ବାବୁକେ ତମେ କହିଦବ, ତମେ ତ ଜାନୁଛ ମୋର ଶାଶୁ ନନ୍ଦର ଘର, ଆର୍ ମୁଇଁ ନାଇଁ ଯାଇପାରେନ। ସେ ବାବୁକେ କହିଦବ ଯେ ସେମାନେ ଆସବେ ଆମର ଘରକେ। ଠିକ୍ ଅଛେ, ଯାଉଛେଁ ନା, କିନ୍ତୁ ଦେଖ, ସେ ପିଲା ଆଇଲେ ଭୁକେ ସେ ମାରବୁନି ଭାଇ, କେରି ଯେନ୍ତା ଥିବା, ବାସି କାଞ୍ଜି ଦେବୁ ନା ଗୋ। ଆଗୋ ଦୁତିକା ବଇଲେ ଯାଉଛି ମୁହିଁ, ମୋର କଥା ମକର ମାନି।